ହାଇ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୋର୍ ଆଶା ତ ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ବହୁତ ଭଲରେ ଅଛୁଁ। ଦେଖୁନ୍, ଇଟା ଆମେ ଟିକେ ଯାଉଛୁଁ, ମାର୍କେଟ ଯାଉଛୁଁ ଇଟା ବାବୁର ଚପଲ ଲାଗି। ମାର୍କେଟ ଆଜି ବହୁତ ଭିଡ଼ ଅଛନ୍। ସନ୍ଧ୍ୟା ଟାଇମରେ ମ୍ୟାରେଜ୍ ସିଜନ୍ ଲାଗି ବହୁତ ଭିଡ଼ ଭାଡ଼ ଅଛେ। ଯାଉଛୁଁ ଆମେ ଗୁଟେ କେନ୍ ଭଲ୍ ଦୁକାନରେ ଅଟକିକିରି ବାବୁର ଚପଲ ସେରେ ନୂଆଟା ଆଣବାର୍ ଅଛେ। ଆଉ ଦେଖୁନ୍ ଆଗକେ ବାବୁ କେନ୍ତା ଚପଲ ବାଛୁଛେ, ଚୁଜ୍ କରୁଛେ ଯେ ଦେଖମା ଆସୁନ୍ ଟିକେ। ଆଜିକାଲି ଛୁଆମାନକେ ତ ଆପଣମାନେ ଜାନିଥିବେ, ସବୁ ତାଙ୍କର୍ ପସନ୍ଦରେ ହେଲେ ଯାଇକି ଛୁଆମାନଙ୍କର ଯାହା ହେଲେ ବି ଟିକେ, ଏବେ ଟିକେ ଯେନ୍ ଏବର୍ ଯୁଗର୍ ଛୁଆମାନକେ ତ ଜାନିଥିବେ, ତାଙ୍କର୍ ପସନ୍ଦର ପ୍ୟାଣ୍ଟ ସାର୍ଟ, ତାଙ୍କର୍ ପସନ୍ଦର ସବୁ ହେଲେ ଯାଇକି। ଦେଖମା ଆସୁନ୍ ବାବୁ କେନ୍ତା ଚପଲ ଚୁଜ୍ କରୁଛେ ଯେ। ଆମର୍ ପସନ୍ଦ ତାକେ, ଆମର୍ ଚୁଜ୍‌ର ତାକେ ପସନ୍ଦ ନାଇଁନ, ସେ ତାର୍ ଚଏସ୍‌ର ହିଁ ସେ ନିଜେ ହିଁ ଚୁଜ୍ କରୁଛେ। ଦେଖୁନ୍ କେନ୍ଟା ଭଲ୍ ଲାଗୁଛେ ଯେ। ଇଟା ମାନେ ସବୁ ଆମକୁ ଭଲ୍ ଲାଗୁଛେ, କିନ୍ତୁ ଦେଖୁନ୍ ବାବୁର୍ ପସନ୍ଦ ନାଇଁ ନା। ସେ ବ୍ଲାକ୍‌ଟା ଏକା ନେମି ବୋଲିକିରି ଫେର୍ କହୁଛେ। ବ୍ଲାକ୍ ଚପଲ ଏକା ବେଶୀ ଭଲ୍ ଲାଗୁଛେ ଦେଖୁନ୍, ଯେନ୍ଟା କି ରେଗୁଲାର ବି ୟୁଜ୍ କରିହେବା, କେନ୍କେ ଗଲେ ବି ୟୁଜ୍ କରିହେବା। ବ୍ଲାକ୍‌ଟା ଏକା ନେମି ବୋଲୁଛେ, ସେ ନାପି ହଉଛେ, ଫେର୍ ବଡ଼୍ ହଉଛେ କି ସାନ୍ ହଉଛେ ବୋଲିକିନା। ଦେଖୁଛନ୍ ତ ଚାଲାକି ଛୁଆମାନଙ୍କୁ, ସେ ସବୁ ଜାନି ପାରୁଛେ। ହେଡ଼କି ଛୁଆ ବଏଲେ କାଣା କରବେ, ଏକ କ୍ଲାସ୍ ନାଇଁ ପଢ଼ବାର୍ ତାଲି ସେ କାଣା ପସନ୍ଦ